ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫେର୍ ଗୁଟେ ନୂଆ ଭିଡ଼ିଓକେ। ତ ସାଙ୍ଗମାନେ, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଯଦି ପସନ୍ଦ ଲାଗ୍ବା, ପ୍ଲିଜ୍ ଲାଇକ୍‌ଟେ କରବେ ଆର୍ ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍‌ଟେ କରିଦେବେ। ଆଉ ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଦଉଥିବେ, ଯେନ୍‌ଟା ଖୁସି ଲାଗ୍ସି କମେଣ୍ଟ ପଢ଼ିକରି ଆପଣମାନଙ୍କର୍, ଆଉ ସପୋର୍ଟ କରୁଥିବେ। ଆପଣମାନଙ୍କର୍ ସପୋର୍ଟ ନିହାତି ଦରକାର। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓ ସାଙ୍ଗେ ଯୁଡ଼ି ହେଇଥାଉନ୍, ମୋର୍ ଭିଡ଼ିଓ ସାଙ୍ଗେ। ଆଉ କାଣା ଆଜିକା ମୁଇଁ ବନାମି, ମୋର୍ ସବୁ ସକାଲର୍ କାମ୍ ସଏଲାନ, ଭାତ୍ ଦାଲ୍ ବି ଶାଗ୍ ବି ରନ୍ଧା ସଏଲାନ। ଆଉ ଯେନ୍ କଡ଼ି ଗୁଟେ ନାଇଁ ହେସି କାଁ, ପକଡ଼ି, ଦହି ବେସନ୍ ଯେନ୍ ତିଆରି ପକଡ଼ି କଢ଼ି ବନାମି ମୁଇଁ। ଆଉ କେନ୍ତି ବନାସି କାଣା, ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରମି। ଚାଲୁନ୍ ଯୁଡ଼ି ହେଇକରି ଥାଉନ୍ ମୋର୍ ସାଙ୍ଗେ। ଆଉ ଲାଷ୍ଟ ତକ୍ ଦେଖିବେ। ଲାଇକ୍‌ଟା ଭୁଲି ଯାଉଛନ୍, ଲାଇକ୍‌ଟେ ପହେଲା କରବେ, ତାପରେ ଭିଡ଼ିଓ ଦେଖିବେ। ଯିମା ଯାଉଁ ଫିର୍ କିଚେନ୍‌କେ। ତ ମୁଇଁ ପଲେଇ ଆସିନି ଏଇଟା କିଚେନ୍‌କେ, ଆଉ ବେସନ୍ ଦେଇଛେଁ, ତାପରେ ପିଆଜ୍ ଦେଲି, ତାପରେ କିଛି ଧନିଆ ପତର୍ ଦେମି, ତାପରେ ଏଇଟା ସ୍ୱାଦ ଅନୁସାରେ ନୁନ୍ ଦେମି, ଆଉ ଖାଇବାର୍ ସୋଢ଼ା ଟିକେ, ତାପରେ ମିର୍ଚା ଗୁଣ୍ଡ ଟିକେ ଦଉଛେଁ। ଆଉ ଯେନ୍‌ମାନେ ବେଶୀ ରାଗ୍ ଖାଏସନ୍, କଞ୍ଚା ମିର୍ଚାକେ ଚପ୍ କରିକି ଦେଲେ ବି ଚଲ୍ବା, ବାକି ବେଶୀ ରାଗ୍ କଲେ ଛୁଆମାନେ ଆର୍ ଖାଏବେ କେଁ? କିଛି ସୋଢ଼ା ଦଉଛେଁ ମୁଇଁ। ଆଉ ଇତାକେ ଧୀରେ ଧୀରେ କରି ଟିକେ ଟିକେ ପାଏନ୍ ନେଇକରି ଚଟକିମି, କାଁ କରି ବୋଲେ ଇତାର୍ ମୋଟା ରଖ୍ମା। ଆଉ ପକଡ଼ି ତ ସମସ୍ତେ ବନେଇ ଜାନିଛନ୍, ଫିର୍ ବି ମୁଇଁ ଇଟା ଦେଖେଇ ଦଉଛେଁ ଟିକେ। ହଲ୍ଦି ଗୁଣ୍ଡ ଟିକେ ଦେଲେ ବି ଠିକ୍ କଲର୍ ଆଏସି, ବାକି ମୁଇଁ ନାଇଁ ଦେଇନ ହଲ୍ଦି ଗୁଣ୍ଡ। ଏତ୍କି ନ ଦେଇଛେଁ, ବେସନ୍, ପିଆଜ୍, ଚଟନି ପତର୍, ଖାଇବାର୍ ସୋଢ଼ା ଆଉ ସ୍ୱାଦ ଅନୁସାରେ ନୁନ୍, ତାପରେ ଗୁଣ୍ଡ ମିର୍ଚା ଦେଇଛେଁ। ରାଗ୍ ଛୁଆମାନେ ପସନ୍ଦ ନାଇଁ କରନ୍, ନାହେଲେ ଚପ୍ ବନେଇକରି ଦେଇଥିଲେ ବି ହେଇଥିତା। ଏଇଟା ପୁରା ଡବଲ୍ କରମି। ତେଲ୍‌ଟା ମୁଇଁ ବସେଇ ଦେଇଛେଁ, ଟିକେ ଟିକେ ଗରମ୍ ହଉଥିବା। ତାପରେ ଏଟାକେ ଦେଖୁନ୍, ମୁଇଁ ଡବଲ୍ ପୁରା କରିଦେଇଛେଁ। ତ ମୋର୍ ତେଲ୍ ଗରମ୍ ହେଇ ସାରିଛେ ବି। ଏଟାକେ ମୁଇଁ ଧୀରେ ଧୀରେ କରି ପକଡ଼ି ଛାନିଦେମି। ଆଉ ଚେପ୍ଟା ଚେପ୍ଟା ପକଡ଼ି ବନାଲେ ଯେ ବେଶୀ ଧରବା, ଗୋଲ୍ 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 ପକଡ଼ି ବନେଇ ଦଉଛେଁ। ପୁରା ମୋଟା ଆଞ୍ଚ ଆସିଛେ, ମୋଟା ନାଇଁ ହେଲେ ଭଲ୍ ନାଇଁ ହୁଏ, ଗୋଲ୍ ଗୋଲ୍ ହେଇଯିବା। ମୋଟା ହେଲେ ହିଁ ଗୋଲ୍ ଗୋଲ୍ ହେସି, ନାହେଲେ ଛେତ୍ରା ଛେତ୍ରା ହେଇଯିବା। ଆଉ ଏଟାକେ ଏନ୍ତା କରି କରି ମୁଇଁ ଯେତେ ବି ବନେଇଛେଁ ସବୁକେ ଛାନିଦେସି, ସବୁକେ ଛାନିଦେମି ପୁରା କଲର୍ ଆସ୍ବାର୍ ତକ୍। ଆଉ କାଣା ହେସି କି, ଯେନ୍ ଦିନେ ଯେନ୍ଟା ମନ୍ ଲାଗ୍ବା ଟିକେ ଖାଏଲେ ଭଲ୍ ଲାଗ୍ସି। ଆଉ ଇଟା ଖରା ମାସ୍ ହେଲାନ, ଏନ୍ତା ଜିନିଷ୍ ମାନେ ଦହିରେ ତିଆରି ଯେନ୍ ଜିନିଷ୍ ବି ହଉ ବେଶୀ ଭଲ୍ ଲାଗ୍ବା। ଏତ୍କର୍ ପଖାଲ୍ ଭାତ୍ ହଉ କି ଶୁଖା ଭାତ୍ ହଉ, ଏତ୍କର୍ କେନ୍ ଶାଗ୍ ଟିକେ, ଆଲୁ ଭଜା ଟିକେ, ବରି ଭଜା ହଉ କି ଚୁରା ହଉ, କି ଏନ୍ତା ଦହି ବାଇଗନ୍ ହଉ, କି କଡ଼ି ହଉ, କି ଭେଣ୍ଡି ଦହି ହଉ, କି ଖଟା ହଉ, ଯେନ୍ଟା ବି ହଉ କିନି, ଖରା ମାସ୍ରେ ଖାଲି ପସନ୍ଦ ଲାଗ୍ବା। ଇଆଡ଼ୁ ସିଆଡ଼ୁ ଭଜା ଜିନିଷ୍, ଦାଏଲ୍ ଦୁଲା ଟିକେ ଭଲ୍ ନାଇଁ ଲାଗେ। ଖରା ମାସେ ବି ପଖାଲ୍ ଭାତ୍ ପୁରା ଭଲ୍ ଲାଗିଯାଏସି। ଆଉ ଏନ୍ତା କରି ମୁଇଁ ଛାନୁଛେଁ, ଦେଖୁନ୍, ପୁରା ଲାଲ୍ ଲାଲ୍ ଫ୍ଲେଭର୍ ଆଏବାର୍ କଥା, ଲାଲିଆ ଲାଲିଆ ହେଇଯିବାର୍ କଥା। ଗୁଟେ ଘନା ହେଇଛେ, ତାପରେ ଯେନ୍ ଦୁଇ ତିନ୍ ଘନା ହେବା, ଛାନି ଛାନିକରି ମୁଇଁ ଏଥିରେ ରଖିଦେମି। ଆଉ ଏନ୍ତାଟା କାହାକେ ଭଲ୍ ଲାଗ୍ସି ଯେ କିନି ବତାବେ। ମତେ ଭଲ୍ ଲାଗ୍ସି, ଆଉ ଛୁଆମାନଙ୍କୁ ବି ଭଲ୍ ଲାଗ୍ସି। ଯଦି ଯେବେ କହେବେ କିନି ବନେଇ ଦେସି, କଡ଼ି ହଉ କି ଦହି ବୁନ୍ଦି, ହେନ୍ତା ବୁନ୍ଦି ବି ଆନିକି ରଖିଛେଁ ମୁଇଁ। ଏଥି ରେସିପି ମୁଇଁ ଦିନେ ସେୟାର୍ କରମି। ଏଇଟା କହେଲି ଅମନ୍‌କେ ଭିଡ଼ିଓଟେ କରବାର୍ ଲାଗି ଯେ କିନି, ମୋର୍ ସାଇଡ଼୍‌କେ ଗଲା, ମୋର୍ ଟେନା ବେଶୀ ଆଉଛେ। ଏଇଟା ଏଡ଼ିଟିଂ କଲା ବେଲକେ ନ ଖାଲି ଦେଖଲି ମୁଇଁ, ନାହେଲେ କାଟିଦେମି ବୋଲି ବୋଲିଥିବି। ଇଆଡ଼କେ ସାଇଡ଼୍‌କେ ଗଲା ଆର୍ କରିଛେ, ଇଆଡ଼େ ରହ ବୋଇଲି ବୋଇଲେ କିନି ଫିର୍ ଏଇଟା ପଲେଇ ଆସ୍ଲା। ଆଉ ଏନ୍ତା କରି ଦେଖୁନ୍, ଛାନି ଦଉଛେଁ ମୁଇଁ, ଯେନ୍ତା ପକଡ଼ି ଛାନସନ୍। ଲୋ ଫ୍ଲେମ୍ କରିଥିନି, ହାଇ ଟିକେ ଫିର୍ କରିଦଉଛେଁ। ଆଉ ଇଟା ଯେନ୍ ନାଇଁ କାଁ, ମୋର୍ ହେ ଯେନ୍ ଛାନଲାଟା ସେଟା ଭାଙ୍ଗି ଯାଇଛେ ମୋର୍, ବୋଇଲେ ଘିନ୍ମି ଘିନ୍ମି ବୋଲୁଛେଁ, କେତେବେଲେ ବି ଗୁଟେ ଘିନି ହେବାର୍ ନି। ଖାଲି ତାର୍ ନାଡ଼ଟା ଭାଙ୍ଗି ଯାଇଛେ, ବାକି ଭଲ୍ ହେଇଛେ, ଜହ ଦିନ୍ ହେଲାନ କିନି। ଇଥର ଆମର୍ ଲୋକ ମହୋତ୍ସବ ହେଲେ ନିଶ୍ଚିତ ଭାବେ ହେନ୍ତାଟେ ଗୁଟେ ଆନ୍ମି ମୁଇଁ। ଭାଙ୍ଗି ଯାଇଛେ ଆର୍ କାଁ କରବ ନ। ଆଉ ଇ ଯେତେବେଲେ ଦହିରେ ବୁତରି ଯିବା କିନି, ଇ ପକଡ଼ିଟା ପୁରା ମସ୍ତ ଲାଗ୍ସି, ବଢ଼ିଆ ଲାଗ୍ସି। ଆଉ ଖରା ମାସର୍ କଥାଟେ ମୁଇଁ କହୁଛେଁ, ଖରା ମାସେ କିନି ବେଲା ଟାଇମ୍‌ରେ ମୁଇଁ ବାସି ଭାତ୍ ରଖିଥିସି। ଆଉ ଏଇଟା ଇତାର୍ ଆମ୍ ମିଲବା, ଭରଦର୍ ଖରା ହେଲା ବେଲେ ଆମ୍ ଚଟନି, ପଖାଲ୍ ଭାତ୍, ନାହେଲେ ଯେତେବେଲେ ଲେତି ହେସି, ଲେତି, ପଖାଲ୍ ଭାତ୍ ଆରୁ ନୁନ୍ ମିର୍ଚା ଖୁଟିକିରି ଖାଇଲେ କିନି ମତେ ପୁରା ବଢ଼ିଆଁ ଲାଗିଯାଏସି। ମୁଇଁ ହେନ୍ତା କରି ନ ଖାଇଦେସି ବେଲା ଟାଇମ୍‌ଟା। ଆଉ ଗରମ୍ ଭାତ୍ ହେତେ ଇଚ୍ଛା ନାଇଁ ଲାଗି, ଯେତେବେଲେ ବେଶୀ ଭରଦର୍ ଖରା ଯେନ୍ ଲାଗ୍ବା କିନି, ହେତେ ଇଚ୍ଛା ନାଇଁ ଲାଗେ। ବାକି ଆମର୍ ପସନ୍ଦ ନାଇଁ କରନ୍ ଘରେ ବଲେ ଗରମ୍ ଭାତ୍ ରାନ୍ଧବାର୍ ଲାଗି ବାଧ୍ୟ। ବାକି ମୋର୍ ଲାଗି ମୁଇଁ ଏକ୍ଲା ରଖିଥିସି ନ ଆର୍ ଖାଏସି, ମତେ ଭଲ୍ ଲାଗ୍ସି। ଦିହେଁ ଯାଉ କି ନାଇଁ ଯାଉ, ଏସିଡ୍ ପଛେ ହେଇଯିବା, ବାକି ଖାଇଦେମି ମୁଇଁ ବେଲା ଟାଇମ୍‌ଟା। ରାତିଟା ଗରମ୍ ଭାତ୍ ଭୁତି ଯେନ୍ତି ହେଲେ ବି ଚଲିଯାଏସି। ସମସ୍ତଙ୍କର୍ ଇଚ୍ଛା ହେନ୍ତା ଏ, ବାସି ଭାତ୍‌ଟା ଖରା ମାସ୍‌କେ ବେଶୀ ଡାକ୍ସି। ତ ଇଟା ସବୁ ଆମର୍ ହେଇଗଲା ପକଡ଼ି ଛନା। ତାପରେ ପ୍ରୋସେସ୍‌କେ ଯିମା। ଆଉ ଇଟା ଦେଖୁନ୍, ପହେଲା ଦହି ନେଇଛେଁ, ତାପରେ ବେସନ୍ ନେଇଛେଁ କମ୍ କରି। ଦହିଟା ପୁରା ମୋଟା ହେବାର୍ କଥା। ଦେଖୁନ୍, ମୋର୍ ଦହି ପୁରା ମୋଟା ହେଇଯାଇଛେ। ତାପରେ ଇଟାକେ ମୁଇଁ ଚାମଚରେ ଟିକେ ଗୁଲେଇ ଦେମି। ଦହି ପୁରା ଦେଖୁନ୍, ମୋଟା ଦହି, ପୁରା ମୋଟା ଦହି। ଆଉ ଇଟାକେ ଫେଣ ଆଏବାର୍ ତକ୍ କିନି, ଟିକେ ଫେପଲ୍ ଆସ୍ବାର୍ ତକ୍ ଗ୍ରାଇଣ୍ଡ କରିଦେଲେ ଭଲ୍ ହେଇଯାଏସି। ହେନ୍ତା କରି ମୁଇଁ ଗ୍ରାଇଣ୍ଡ କରମି। ଗ୍ରାଇଣ୍ଡ କରିକିରି ଆନିକି ଥୋଇ ଦେଇଛେଁ। ତାପରେ ଚାଲୁନ୍ ବନାମା। ତେଲ୍ ଦେଇଦେଲି। ତେଲ୍ ଗରମ୍ ହେଇସାରିଲା ପରେ ଏଥିରେ କିଛି ଜିରା ମୁଇଁ ପକେଇଦେଲି। ତାପରେ ଜିରାଟା ମୋର୍ ଫୁଟୁଛେ, ଫୁଟିଗଲା ଉତରୁ ଏଥିରେ ତାପରେ ମୁଇଁ ପିଆଜ୍‌କେ କିନି ପୁରା ପତଲା ପତଲା ଲମ୍ବା ଲମ୍ବା କରି କାଟିକି ରଖିଛେଁ। ଲମ୍ବା ଲମ୍ବା କରି ପିଆଜ୍ କାଟିକି ରଖିଲେ ଭଲ୍ ଲାଗ୍ସି। ଆଉ ଏଥିରେ କିଛି ମିର୍ଚା, ମୁଇଁ କଞ୍ଚା ମିର୍ଚାକେ ବି ଚପ୍ କରିଛେଁ ଆରୁ ପିଆଜ୍‌କେ ଦେଇ ଦଉଛେଁ। ତାପରେ ପିଆଜ୍‌କେ ମୁଇଁ ରେଡ଼ି କରମି। ବେଶୀ ଲାଲିହା କରି ବି ନାଇଁ ଭାଜେ, ଯେନ୍ ଲାଲ୍ କରି ପୁଡ଼ବାର୍ ତକ୍ ଭାଜସନ୍ କିନି, ହେନ୍ତା ନାଇଁ ଭାଜେ, ମିଡ଼ିୟମ୍ ସାଇଜ୍ କରି ହେନ୍ତା କରି ଭାଜ୍ମି ମୁଇଁ। ଆଉ ମୋର୍ ସେ ଦହିଟା ଗ୍ରାଇଣ୍ଡର୍ ଭିତରେ ଅଛେ ତାଲି, ମାନେ ଗ୍ରାଇଣ୍ଡର୍ ଟିକେ ଚଲେଇଦେବ, ବନ୍ଦ କରିଦେବ, ଚଲେଇଦେବ, ବନ୍ଦ କରିଦେବ, ହେନ୍ତା କଲେ ଫେପଲ୍ ଆଏସି। ବଢ଼ିଆଁ କରି ଦହିଟା ପୁରା ଦହି ଆଉ ବେସନ୍ କିନି ମିକ୍ସ ହେଇଯିବା। ଦହି ଯେତେ ନେଇଥିବ, ବେସନ୍‌ଟା 4-5 ଚାମଚ ନେଲେ ଭଲ୍ ହେସି। ଅଧିକ୍ ବେସନ୍ ନେଲେ କାଣା ହେସି କି ପୁରା ସେ ଝୋଲ୍‌ଟା ମୋଟା ହେଇଯାଏସି, ଆର୍ ବେଶୀ ମୋଟା ହେଲେ ଭଲ୍ ନାଇଁ ଲାଗେ। ତାପରେ ମୋର୍ ପିଆଜ୍ ହେଇ ସାରିଲା ପରେ ମୁଇଁ ଦେଲି ଏଥିରେ ଭୃସଙ୍ଗ ପତ୍ର କି ଲୁସିଙ୍ଗା ପତ୍ର, ଯେ ଯେନ୍ଟା ବୋଲସନ୍, ଲୁସିଙ୍ଗା ପତ୍ର ମୁଇଁ ଦେଇଦେଲି। କଞ୍ଚାଟା ମୋର୍ ପାଖେ ନାଇଁ ଥାଇ, ତ ମୁଇଁ ଇଟାକେ କାଣା କରସି କି ତେଲେ ଛାନିକି ରଖିଥିସି ସବୁବେଲେ। ତ କଞ୍ଚାଟା ନିଜର୍ ଯେହେତୁ ଘର୍ ପାଖେ ଗଛ୍ ନାଇଁନ, ସବୁବେଲେ ନାଇଁ ମିଲେ ବୋଲେ ତେଲ୍‌ରେ ଛାନିକିରି ଗୁଟେ ଡବାରେ ରଖିଥିସି। ତାପରେ ମୁଇଁ ଯେନ୍ଥି ଦେବାର୍ କଥା ଦେସି। ତ ଇଟାକେ ମୁଇଁ ମୋର୍ ହେଇଗଲା ଏନ୍ତା ଲୋ ଫ୍ଲେମ୍ କରିଦେମି। ଆର୍ ଇଥିରେ କିଛି ମୁଇଁ ମସଲା ମିଶାମି। ପହେଲା ମିର୍ଚା ଗୁଣ୍ଡ ଟିକେ ମିଶେଇ ଦଉଛେଁ, ପକଡ଼ିରେ ତ ଦେଇଛେଁ, ଆଉ ଏଥିରେ ବି କଞ୍ଚା ମିର୍ଚା ଚପ୍ କରିକିରି ଦେଇଛେଁ ତେଲ୍‌ରେ ଭାଜ୍ଲା ବେଲେ, ବାକି ଯେ ଯେତେ ଖାଏସନ୍ ରାଗ୍। ତାପରେ ହଲ୍ଦି ଗୁଣ୍ଡା ଦେଇଦେଲି, ମିର୍ଚା ଗୁଣ୍ଡା ଦେଇଦେଲି, ଆଉ ଏଟାକେ ଲୋ ଫ୍ଲେମ୍ କରି ସବୁ ମିକ୍ସ କରବାର୍ ଲାଗି ଛାଡ଼ି ଦେଇଛେଁ, ପୁରା ଲୋ କରିଦେଇକିରି। ଆଉ ମିର୍ଚା ଟିକେ ଲାଗଲେ ଦହିରେ ଭଲ୍ ଲାଗ୍ସି, ମୋର୍ କଥା ମୁଇଁ କହୁଛେଁ ତ, ମତେ ଭଲ୍ ଲାଗ୍ସି। ତାପରେ ଦେଖୁନ୍, ସବୁ ମୋର୍ ମିକ୍ସ ହେଇଗଲା। ଦହି ଆଉ ବେସନ୍‌କେ ଯେନ୍ ମୁଇଁ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି, ତାକେ ଏଥିରେ ଦେଇ ଦଉଛେଁ। ପୁରା ଡବଲ୍ ହେଇଯାଇଛେ। ତ ଏଥିରେ ପାନି ବି ମୁଇଁ ଦେମି, ଯେତେ ଝୋଲ୍। ଆର୍ ଖାଲି ଦହିରେ କଲେ ଫିର୍ ବେସନ୍ ଦିଆ ହେଇଯାଏ, ପୁରା ମୋଟା ହେଇଯିବା। ତ ଏଥିରେ ମୁଇଁ ପାନି ମୋର୍ ଇଚ୍ଛା ଅନୁସାରେ ଦେମି, ଯେତେ ଝୋଲ୍ ମତେ ଦରକାର୍ ସେତ୍କି ପାନି ମୁଇଁ ଦେଇଦେମି। ଧୋଇ ଧୁଆ କରି ଜାର୍‌କେ ଦେଇ ଦଉଛେଁ। ଆଉ ତାପରେ ଏଟାକେ ଲୋ ଫ୍ଲେମ୍, ପୁରା ହାଇ ଫ୍ଲେମ୍ କଲେ କାଣା ହେବା କି ଦହିଟା ଛିଡ଼ି ଯିବା, ଆଉ ଦହି ଛିଡ଼ି ଗଲେ ଆଉ ମଜା ନାଇଁ ଆସେ କଡ଼ିର। ତ ମୁଇଁ ଏଟାକେ ଭଲ୍ କରି ମିଶେଇ ଦଉଛେଁ ପାନି ଦହିକେ। ଆଉ ଏଟା କାଣା ହେସି କି ଘାଣ୍ଟୁଥିଲେ ଯାହିଁ ଟିକେ ଟିକେ ଭଲ୍ ହେସି। ତାପରେ ସ୍ୱାଦ ଅନୁସାରେ ନୁନ୍ ଏଥିରେ ମୁଇଁ ପକେଇ ଦଉଛେଁ। ଆଉ ନୁନ୍ ଯେତେ ଲାଗ୍ସି, ଦହିରେ ଟିକେ ଅଧିକ୍ ନୁନ୍ ଲାଗ୍ସି ବାଗିର୍ ମତେ ଲାଗ୍ସି, ଅଧିକ୍ ଟିକେ ନୁନ୍ ଦେଲେ ହିଁ ଲାଗ୍ସି। ଦେଖୁନ୍, କଲର୍ ମୋର୍ ଆସିଗଲା। ଆଉ କଡ଼ିଟା ଲେଟ୍‌ରେ ଫୁଟ୍ସି, ଆର୍ ଫୁଟ୍ବାର୍ ତକ୍ ନି ଏଟାକେ ଘାଣ୍ଟୁଥିଲେ ହିଁ, ନାହେଲେ ଛିଡ଼ିଯିବା, ନାହେଲେ ତଲେ ଲାଗିଯିବା। ଆର୍ ଯେତେବେଲେ ବି ଘାଣ୍ଟିବେ କିନି, ପୁରା ସୁଆଁରି କଢ଼େଇ ତଲରୁ କରି ଖୁନ୍ତି ମୁଇଁ ଦେଖୁନ୍ ଆନି ଆସୁଛେଁ। ଦେଖୁନ୍ ତ, ଟିକେ ଟିକେ ମୋର୍ ଫୁଟ୍ବାର୍ ହେଇଗଲାନ। ତାପରେ ମୁଇଁ ଦେଇଦେମି ଏଥିରେ ଧନିଆ ପତର୍। ଫୁଟ୍ବାର୍‌ଟା ପୁରା ବାରି ନାଇଁ ହେବାର୍, ସାଇଡ଼୍ ସାଇଡ଼୍‌ରେ ଫୁଟ୍ ଫୁଟ୍ କରୁଛେ, ଏତକର୍ ପୁରା ଫୁଟିଯିବା। ଆର୍ ଖଲବଲ୍ ଖଲବଲ୍ ଫୁଟ୍ବାର୍ ତକ୍ ଯଦି ଟାକ୍ବ ବଲେ କିନି ଛିଡ଼ିଯିବା। ଲୋ ଫ୍ଲେମ୍‌ରେ ଯଦି ଫୁଟାବ ବଲେ କିନି ଭଲ୍ ହେସି। ଆର୍ ନାଇଁ ଫୁଟ୍ବାର୍ ତକ୍ କିନି ମୁଇଁ ପୁରା ଘାଣ୍ଟୁଥିମି ଏଟାକେ। ଘାଣ୍ଟୁଛେଁ ତ ଖୁନ୍ତିକେ ପୁରା ତଲୁ କରି ନେଇ ନେଇକରି ଘାଟୁଛେଁ। ଧନିଆ ପତର୍ ବି ମୋର୍ ସବୁ ମିକ୍ସ ହେଇଗଲା। ଆଉ ମୁଇଁ ଦେଖାମି କେନ୍ତା ଫୁଟୁଛେ ଯେ ଇହାଦେ ଇଟା। ପୁରା ମୋର୍ ରେଡ଼ି ହେବାର୍ ତକ୍ ମୁଇଁ ଇଟାକେ ନ ଘାଟୁଥିମି। ଆଉ କଡ଼ି ଦେଲେ ଆଉ ବିଲକୁଲ୍ ବି ନାଇଁ ଘାଟେ। ନାଇଁ ଘାଟଲେ ଦହି ବେସନ୍ ଦିଆ ହେଇଛେ କିନି, ମୁଡ଼ା ବି ହେଇଯାଇପାରେ, ସେଥିର୍ଲାଗି ଘାଣ୍ଟବାର୍ ଲାଗି ନିହାତି ଆଏ। ବେସନ୍ ଦେଖିବେ କେନ୍ ଖଟା ଖୁଟିଥି ଲଗେଇଥିବେ କି କାଣା ବୋଲେ ପୁରା ମୁଡ଼ା ହେଇଯାଏସି, ଯଦି ଭଲ୍ କରି ନାଇଁ ଘାଣ୍ଟବ ବୋଇଲେ ବି କିନି। ହେଥିର୍ଲାଗି ପୁରା ହେବାର୍ ତକ୍ ରେଡ଼ି ଘାଟୁଥିଲେ ହିଁ, ଘାଟୁଥିଲେ ହିଁ ଡବଲ୍ ହେଇଯାଉଛେ ମୋର୍। ଆଜି ଯେତ୍କି ଯେତେ, ଆଉ ଇଟା ଟିକେ ଝୋଲ୍ କଲେ ଭଲ୍ ଲାଗ୍ସି। ବେସନ୍ କଡ଼ିଟା କିନି ଟିକେ ଝୋଲ୍ କଲେ ଝୋଲ୍ ଖାଏବେ, ଆଉ ପକଡ଼ି ଟିକେ ଦେବ, ଝୋଲ୍ ଟିକେ ଦେବ ବୋଲେ ଭଲ୍ ଲାଗ୍ସି। ବେସନ୍ ଯେହେତୁ ଦିଆହେଇଛେ, ପାନିଆ ବିଲକୁଲ୍ ବି ନାଇଁ ହୁଏ, ଯେତେ ଝୋଲ୍ କରିଥିଲେ ବି। ଫୁଟବାର୍ ମୋର୍ ଆରମ୍ଭ ହଉଛି, ବାକି ମୁଇଁ ମିକ୍ସ ଟିକେ ଟିକେ କରୁଥିସି ନ। ଆଉ ସାଙ୍ଗମାନେ, ଯୁଡ଼ି ହେଇକିରି ଥାଉନ୍ ମୋର୍ ଚ୍ୟାନେଲ୍ରେ, ସପୋର୍ଟ କରୁଥାଉନ୍। ଆପଣମାନଙ୍କର ସପୋର୍ଟ ମତେ ବହୁତ ଖୁସି ଲାଗ୍ସି, ଆପଣମାନଙ୍କର କମେଣ୍ଟ ବି ମତେ ବହୁତ ଭଲ୍ ଲାଗ୍ସି, ଖୁସି ଲାଗ୍ସି। ଦେଖୁନ୍ ସାଇଡ଼୍କି ହେନ୍ତା ନ ଫୁଟବା ଏଇଟା, ହେନ୍ତା ଫୁଟବାର୍ ଲାଗି ମୁଇଁ ଦେସି। ଆଉ ଆପଣମାନଙ୍କର ସପୋର୍ଟ ନିହାତି ଦରକାର। ସପୋର୍ଟ କରୁଥାଉନ୍, କମେଣ୍ଟ କରୁଥାଉନ୍, ଯୋଡ଼ି ହେଇକିରି ଥାଉନ୍। ଆଉ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥିବେ, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ, ଯଦି ପସନ୍ଦ ଲାଗ୍ବା ବୋଲେ ଭିଡ଼ିଓକେ ମୋର୍ ଲାଇକ୍ଟେ କରିବେ। ପହେଲା ଲାଇକ୍ କରିବେ, ତାପରେ ଭିଡ଼ିଓ ଦେଖିବେ, ଲାଇକ୍ଟା ଭୁଲି ଯାଉଛନ୍। ତାପରେ ଦେଖୁନ୍, ଆମର୍ ରେଡ଼ି ହେଇଗଲା କିନି ସେ ଝୋଲ୍ଟା। ତାପରେ ମୁଇଁ ଏଥିରେ ସବୁ ଦେଇଦଉଛେ ପକଡ଼ିକେ। ଆଉ ଝୋଲ୍ କରିଥିମା, ଅଧା ଝୋଲ୍ ଏତିକି ପକଡ଼ି ଶୁଷ୍ବା, ପୁରା ବରା ଏଡ଼େ ମୁଇଁ କରିଛେଁ, ଅଧା ଝୋଲ୍ ସେ ଶୁଷି ନେବା ବୋଇଲେ ହେଥିର୍ଲାଗି ସେନ୍ତା ଜାନିକରି ଝୋଲ୍ କଲେ ଯାଇ ଝୋଲ୍ ଅଧା କଢ଼େଇରେ ରହେବା, ଅଧା ସେ ଶୁଷ୍ବା, ହେଇ ହିସାବରେ ପାଏନ୍ ଦେଲେ ହିଁ। ତାପରେ ଇଟା ମୁଇଁ ଟିକେ ଇଆଡ଼େ ସିଆଡ଼େ କରିଦେଲି। ଆଉ ଇଟାକେ ନ କିନି ଏତକର୍ ବନ୍ଦ କରିଦେମି ମୁଇଁ। ଆଉ ଏଥିରେ ଗୁଟେ ତଡ଼କା ଫିର୍ ଦିଆହେବା। ତଡ଼କା ଦେଲେ କିନି ଆହୁରି ସୁନ୍ଦର ବି ଲାଗ୍ବା ଦେଖବାର୍ ଲାଗି, ଟେଷ୍ଟ ବି ବହୁତ ଲାଗ୍ସି। ଚାଲୁନ୍ ଦେମା ତଡ଼କା। ଏଇଟା ମୁଇଁ ଇହାଦେ ଗ୍ୟାସ୍କେ ବନ୍ଦ କରିଦେମି। ଏଇଟା ଫୁଟୁଛେ ବି ଟିକେ ଟିକେ, ଦେଖିପାରୁଥିବେ, ମଝିରେ ମଝିରେ ଫୁଟ୍ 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 କରୁଛେ ନ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ତାପରେ ଏଇଟା ଯେନ୍ ତଡ଼କା ମୁଇଁ ଦେନି, କାଣା କଲି କି ତେଲ୍ ଦେଇଦେଲି, ତାପରେ ସୋର୍ଷୋ ଦେଇଦେଇଛେ, ଆଉ ଶୁଖା ମିର୍ଚା ପାଞ୍ଚ ଛଅଟା ମୁଇଁ ଦେଇଦେଇଛେ, ଆଉ ତାପରେ ସେଥିରେ ମୁଇଁ ଦେଇଦେଇଛେ। ଦେଖୁନ୍ ମୋର୍ କେନ୍ତା ଫ୍ଲେଭର୍ ହେଇଛେ ଯେ, ଝୋଲ୍ ବି ଠିକ୍ ହେଇଛେ। ଆଉ ଇହାଦେ ଖାଇଲା ବେଲକେ କିନି ହେଟା ଯେତେ ଝୋଲ୍ ହେଇଛେ ଶୋଷି ବି ନେବା ଅଧା। କେନ୍ତା ଲାଗଲା ମୋର୍ ପକଡ଼ି କଡ଼ି, ମତେ ନିଶ୍ଚିତ ଭାବେ କମେଣ୍ଟ କରବେ। ଆର୍ ଆଜିର ଭିଡ଼ିଓଟା ମୁଇଁ ଇନ ଏଣ୍ଡ କରୁଛେଁ। ଆର୍ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ, ଦେଖିବେ ଆଉ ମତେ ସପୋର୍ଟ କରବେ।